ହ୍ୟାଲୋ ଏଭ୍ରିୱାନ୍, ରାଧେ ରାଧେ। ତ ଆଜି ମୁଇଁ ଗୁଟେ ବଢ଼ିଆ ରେସିପି ନେଇକି ଆଇଛେଁ। ଏଟା ହଉଛେ ଲକିର ହାଲୁଆ ଲାଉ। ତ ଚାଲୁନ୍, ଆଜି ମୁଇଁ ବତାମି କେନ୍ତା କରି କାଣା ବନଉଛେଁ। ଆଜି କିଛି ଭିଡ଼ିଓ ବ୍ଲଗ୍ ନି ଆନି, ଆଜି ରେସିପି ଦେମି। ତ ଏଇଟା ଗୁଟେ ଦେଖୁନ୍, ଲାଉକେ ଗୁଟେ ଲମ୍ବା ଅଛେ, ତ ଏଇଟା ଗୁଟେ ଫାଲେ ମୁଇଁ କରୁଛେଁ, ଗୁଟେ ନି କରବାର୍ ପୁରା। ଆଉ ମତେ କମ୍ କରବାର୍ ଅଛେ, ବେଶୀ ବି ନାଇଁ। ତ ଏଇଟା ଫାଷ୍ଟ ମୁଇଁ ଚାଁଛି ଦେଲି ଭଲସେ ଟିକେ ଧୁଇ କରି। ଏଇଟାକେ ଏଥିରେ ମୁଇଁ କୁରି ଦଉଛେଁ, ଆଉ କୁରି ଦେବା ବେଲେ ବଢ଼ିଆ ସେ ହେଇଯିବା। ଗୁଟେ ପିଢ଼ା ବାଗିର୍ କୁରବାରଟା ଯେନ୍ ଆଏସି, ହେଥିରେ ବେଶୀ ଭଲ୍ ହେବା। ତ ମୋର୍ ପାଖେ ଏଇଟା ଅଛେ ଅଦା କୁରବାରଟା, ତ ମୁଇଁ ଏଥିରେ କୁରିଦେଲି। ଯଦି ଆପଣମାନେ ବେଶୀ କରୁଛନ୍, ତ ଏଥିରେ ନାଇଁ କୁଡ଼ି କରି ସେ ବଡ଼ଥି କୁରବେ, ସୁବିଧା ହେବା ଆପଣମାନଙ୍କୁ। ମତେ କମ୍ କରବାର୍ ଅଛି, ତ ସେ ହିସାବେ ମୁଇଁ କଲି। ଆଉ ଏଇଟା ଦେଖୁନ୍, ସବୁ କୁରି ସାରିଲା ପରେ ତାର୍ ପାଣି ଟିକକି ମୁଇଁ ଏନ୍ତା କରି ବାହାର କରି ଦଉଛେଁ। ସବୁ ତକକେ ମୁଇଁ ଏନ୍ତା କରି ଚିପି ଦେଲି। ଆପଣମାନେ କପଡ଼ା ଗୁଟେରେ ବି ଚିପବାର୍କେ ଚାହେଁଲେ ଚିପି ଦେବେ, ତ କିଛି ଦରକାର ନି ପଡ଼ଲା, ଏନ୍ତା କରି ଚିପିଲେ ବି ହେଇଗଲା। ତାରପରେ ମୁଇଁ କାଁ କଲି, ଦେଶୀ ଘି କଢ଼େଇରେ ଏଇଟା ଦେଇଦେଲି। ପୁରା ଘରେ ବନାଲା ଅରିଜିନାଲ୍ ଦେଶୀ ଘି ଏଇଟା। ଘିଅ ବି ମୁଇଁ ନିଜେ ବନେଇଥିଲି। ତ ଘିଅ ଟିକେ କଢ଼େଇରେ ଦେଇଦେଲି, ଟିକେ ଯେନ୍ତା ଗରମ ହେଇଗଲା, ତାରପରେ ମୁଇଁ ଯେତେ ତକ ଏଇଟା କୁରି କରି ରଖିଥିଲି, ସବୁକେ କଢ଼େଇରେ ଏନ୍ତା କରି ଫେଲେଇ ଦେଲି। ଆଉ ବହୁତ ଟେଷ୍ଟି ପୁରା, ଆପଣମାନେ ଥରେ ବନେଇ କରି ଖାଇ ଦେଖିବେ, ବହୁତ ଟେଷ୍ଟି ଲାଗ୍ସି। ଗାଜର ହାଲୁଆ ବି ଯେନ୍ତା ଟେଷ୍ଟି ଲାଗ୍ସି, ସେଥିରୁ ଏଇଟା ଆଉ ଟେଷ୍ଟି ଲାଗ୍ସି। ଆଉ ଏଇଟା ଆମର୍ ଦେହର୍ ଲାଗି ତ ଲକି ବହୁତ ଭଲ୍ ଏ। ଲାଉ ଯେନ୍ ଲମ୍ବା ଲାଉ ମାର୍କେଟରେ ଆଏସି, ହେଟାକେ ଏନ୍ତା କରି ବନେଇ ଦେଖିବେ। ଲାଷ୍ଟ ତକ୍ ଦେଖୁଥାଉନ୍, ବିନା ସ୍କିପ୍ କରି କରି ରେସିପି ଆରାମରେ ଜାନିଯିବେ। ତ ଏଇଟା ଘିଅରେ ମୁଇଁ ଭଲସେ ଭାଜି ଦଉଛେଁ। ଆଉ ତାର୍ ପାଣି ତିକ ସବୁ ବାହାରି ଯିବା, ଯେତେ ବି ପାଣି ଥିସି। ଆଉ ଏଇଟା ଦେଖୁନ୍, ମୁଇଁ କ୍ଷୀର ବାହାର କରିଛେଁ ଗିନାରେ। ଆପଣମାନେ ଯେତେ ବନାବେ, ପରିମାଣ ଯେତେ ନେବେ, ସେ ହିସାବେ କ୍ଷୀର ନେବେ। ମୁଇଁ ତ କମ୍ ବନଉଛେଁ, ଫାଲେ ନ, ତ ସେ ହିସାବେ ଏଇଟା ମୁଇଁ କ୍ଷୀର ଗୁଟେ ଗିନା କ୍ଷୀର ବାହାର କରିଛେଁ। ଏଥିରେ ମେନ୍ ହଉଛେ କ୍ଷୀର। କ୍ଷୀର, ଘିଅ, ଇ ଜିନିଷ୍ରେ ହିଁ ହାଲୁଆଟା ବେଶୀ ଭଲ୍ ବନସି। ଯେନ୍ତା କି ଗାଜର ହାଲୁଆ, ଏଇଟା ବି ସେନ୍ତା ହିଁ ଏ। ତ ଏଇଟା ଦେଖୁନ୍, ସବୁତକ କ୍ଷୀରକେ ମୁଇଁ ଦେଇଦେଲି ସବୁଆଡ଼େ, ଯେନ୍ତା ଘିଅରେ ଟିକେ ଭାଜି ହେଇଗଲା। ଆଉ ବହୁତ ସିମ୍ପଲ୍ ରେସିପି ଏ, ବହୁତ ଇଜି ଏ। ଆପଣମାନେ ନିଜେ ଘରେ ବନେଇକରି ଆରାମରେ ଖାଇପାରବେ। ଏତେ ଟେଷ୍ଟି ଯେ ବାର ବାର ବନାବାର୍କେ ଇଚ୍ଛା ଲାଗ୍ବା। ଥରେ ଟ୍ରାଏ କରି ଦେଖିବେ। ତ ଏଇଟାକେ ଇହାଦେ ମୁଇଁ ଟିକେ ଫୁଟବାର୍କେ ଛାଡ଼ିଦେଲି। ଏଇଟା କ୍ଷୀର ଦେଇ ସାରିଲା ପରେ ଭଲସେ କ୍ଷୀର ତକ ସବୁ ଭିତରରେ ତାର୍ ଲାଗିଯିବା। ଆଉ ଇହାଦେ କାଁ କରମି, ମୁଇଁ ଦୁଇଟା ଇଲାଇଚି ନେଇଛେଁ ଦେଖୁନ୍, ଆଉ ଏଇଟାକେ ଟିକେ ଏଥିରେ ମୁଇଁ କୁଟିଦେମି। ଆଉ ଯଦି ଆପଣମାନେ ବେଶୀ ବନଉଛନ୍, ତ ଇଲାଇଚି ଟିକେ ବେଶୀ ଦେବେ। ଏଇଟା ଦେଖୁନ୍, ମୁଇଁ କାଜୁ ଆଉ କିସମିସ୍କେ ବି ଘିଅରେ ଭାଜି କରି ରଖିଦେଇଛେଁ ଏଇ ସାଇଡ଼୍। ଆପଣମାନେ ଯେତେ ପରିମାଣରେ ବନଉଥିବେ, ସେତେ ପରିମାଣରେ ଏକା ସବୁ ଜିନିଷ୍ ନେବେ। କାଜୁ କିସମିସ୍ ହଉ, ଇଲାଇଚି ହଉ, କ୍ଷୀର, ଚିନି, ଯେନ୍ଟା ବି ହଉ। ମୁଇଁ କମ୍ ବନଉଛେଁ, ସେଥିର୍ଲାଗି ସବୁ ଟିକେ ଟିକେ ନଉଛେଁ। ଏଇଟା ଦେଖୁନ୍, ଛାଲି ତକ ସବୁ ତାର୍ ଇଲାଇଚିର ବାହାର କରିଦେଲି। ଆଉ ଏଇଟା ଯେନ୍ କୁଟି କରି ରଖିଛେଁ, ଆଉ ଟିକେ ଗୁଣ୍ଡ କରି କରି ଏଥିରେ ମୁଇଁ ମିଶେଇଦେଲି। ତ ଆପଣମାନେ ଆଜି ଇ ରେସିପିଟା ଭଲସେ ଦେଖୁଥାଉନ୍, ଆଉ କେନ୍ତା ଲାଗଲା ଯେ କମେଣ୍ଟ ମାଧ୍ୟମରେ ଜଣାବେ, ଆଉ ନିଜେ ବନେଇ କରି ବି ଥରେ ଖାଇ ଦେଖିବେ। ମୁଇଁ ବନେଇଛେଁ, ଖାଇଛେଁ, ତାରପରେ ମୁଇଁ ଇ ଭିଡ଼ିଓଟା ଦଉଛେଁ। ଟେଷ୍ଟି ଲାଗଲା, ବହୁତ ଟେଷ୍ଟି, ତ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ ଦେଖୁନ୍, କେତେ ବଢ଼ିଆ ସେଟା ଫୁଟି ଯାଉଛେ। ଆଉ ମୁଇଁ କିଛି ଢାପି ବି ନାଇଁ ଲିଡ୍ ପୁଲଟା, ଏଟା ଆରାମରେ ଫୁଟିଯିବା। ଆଉ ଦେଖୁନ୍, ଏଟା ଚିନି ବାହାର କରିଦେଇଛେଁ। ଇଟା ହଉଛେ 1.5 ଚାମଚ ଚିନି ନେଇଛେଁ ମୁଇଁ, ବେଶୀ ଚିନି ନି ଦେଇ। ମିଠା ଖାଇବାର୍ ଟିକେ ବହୁତ ପସନ୍ଦ ବେଲେ ଟିକେ ବେଶୀ ସେ ହିସାବରେ ଦେବେ। ଆଉ ଚିନି ଯଦି ବିଲକୁଲ ନି ଖାନ୍ ବେଲେ ବି ଚଲବା, କ୍ଷୀରରେ ହିଁ ଏ ଲକିଟା ଭଲ୍ ଲାଗିଯିବା। ତ ଏଇଟା ନିଜର ଟେଷ୍ଟ ହିସାବେ ରହେଲା, ଯଦି କମ୍ ବେଶୀରେ ଆମେ ନେଇପାରମା। ଆଉ ଆପଣମାନେ ଯଦି ସ୍କିପ୍ କରବାର୍କେ ଚାହେଁବେ, ବିଲକୁଲ ନି ଖାନ୍ ବେଲେ ନାଇଁ ଦେଲେ ବି ଚଲବା। ଆଉ ଚିନି ତକ ବି ସବୁଆଡ଼େ ମୁଇଁ ଭଲସେ ଟିକେ ମିଶେଇଦେଲି, ଆଉ ଫିର୍ ଫୁଟବାର୍କେ ଟିକେ ଛାଡ଼ିଦେଲି। ତ ଏଇଟା ଦେଖୁନ୍, କ୍ଷୀର ତକ ସବୁ ଅଟି ଆସଲାନ, ଲାଉରେ ଲକିରେ ପୁରା ଲାଗି ସାରିଲାନ କ୍ଷୀର। ତାପରେ ମୁଇଁ କାଜୁ କିସମିସ୍ ଯେନ୍ ଟିକେ ଭାଜି କରି ରଖିଥିଲି, ସେଟା ବି ଦେଇଦେଲି। ବେଶୀ ତ ନାଇଁ ଭାଜି, କମ୍ ଏକା ଭାଜିଥିଲି। ଏଟା ବି ସବୁଆଡ଼େ ମିଶେଇ ଦେମା ଇହାଦେ। ଏଥିରେ ଚାହିଁଲେ ଆପଣମାନେ ଅମୁଲ ବି ଦେଇପାରବେ। ଅମୁଲ ଦେବେ ବେଲେ ବି ଟେଷ୍ଟ ବହୁତ ବଢ଼ିଯିବା। ଆଉ କ୍ଷୀର ଘିଅ ଦେବାର୍‌କେ ବିଲକୁଲ ନି ଭୁଲବେ, କାଏଁ ହେଲେ କି ହାଲୁଆରେ, ଗାଜର ହାଲୁଆ ହଉ କି ଲୌକି ହଉ, ତ ଇ ଜିନିଷ୍ ମାନଙ୍କୁ ଟିକେ ଏଇଟା ବେଶୀ ଲାଗ୍‌ସି ଆଉ ସେଟା ହିଁ ଟେଷ୍ଟ ବଢ଼େଇ ଦେସି। ତ ହେଟା ଦେଖୁନ୍, ପୁରା ରେଡ଼ି ହେଇଗଲାନ। ଆଉ ଏଇଟା ବସିଛି ବି, ଆଉ କ୍ଷୀର ତକ ବି ସବୁ ହଣ୍ଟି ଗଲାନ। ଆଉ ଘିଅର ବାସ୍ନା, କ୍ଷୀରର ବାସ୍ନା ବହୁତ ଆସୁଛେ ଏଥି। ଇଲାଇଚି ବି ଦେଇ ଦେଇଛେଁ, ତ ପୁରା ରେଡ଼ି। ଆଉ ମୁଇଁ ଟିକେ ଟେଷ୍ଟ ବି କରି ସାରଲିନ, ପୁରା ସୁପର ଟେଷ୍ଟି ବନିଛେ। ତ ଆଶା କରୁଛେଁ ଆପଣମାନଙ୍କୁ ଏଇ ରେସିପିଟା ଭଲ୍ ଲାଗିଥିବା, ଆରାମରେ ବୁଝି ଯାଇଥିବେ ସବୁ। ତ ଘରେ ସିଓର ଥରେ ବନେଇକରି ଖାଇ ଦେଖୁନ୍। ଆଉ କେନ୍ତା କାଣା ଲାଗଲା ଯେ ବନେଇ ସାରିକରି ଖାଇ ସାରଲା ପରେ ଆପଣମାନେ ମତେ କମେଣ୍ଟ ବକ୍ସରେ ଜଣାବେ। ଆଉ ରେସିପିଟା ବୁଝି ହେଲା କି ନି ଯେ ବି ସେଟା ବି କମେଣ୍ଟ ବକ୍ସରେ କହେବେ। ତ ଫିର୍ ଗୁଟେ ମୋର୍ ନୂଆ ଭିଡ଼ିଓ ବ୍ଲଗ୍ ଆସ୍‌ବା। ମୁଇଁ ତ ରେସିପି ନାଇଁ ଦିଏ, ଯେବେ କେବେ କେନ୍ତା ଯଦି ଭଲ୍ ଲାଗ୍‌ବା କେନ୍ ରେସିପି ବେଲେ ଆପଣମାନଙ୍କର ସାଙ୍ଗେ ଟିକେ ମୁଇଁ ସେୟାର କରିଦେସି। ତ ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ଚ୍ୟାନେଲ୍ ଯେନ୍‌ମାନେ ନୂଆ ଅଛନ୍, ଫାର୍ଷ୍ଟ ଟିକେ ମୋର୍ ଭିଡ଼ିଓ ଦେଖୁଛନ୍, ଟିକେ ସବସ୍କ୍ରାଇବ୍ କରି କରି ଯିବେ ଆଉ ଲାଇକ୍ କମେଣ୍ଟ ବି କରିଦେବେ। ହଁ, ଆଉ ଆପଣମାନେ କିଏ କେନୁ ମୋର୍ ଭିଡ଼ିଓ ଦେଖୁଛନ୍ ଯେ କମେଣ୍ଟ ମାଧ୍ୟମରେ ଜଣାବେ। ତ ଫିର୍ ଗୁଟେ ନୂଆ ଭିଡ଼ିଓ ଆସ୍‌ବାର୍ ତକ୍ ମୋର୍ ଇ ଭିଡ଼ିଓକେ ଦେଖୁଥାଉନ୍। ତ ଆଜି ରହୁଛେଁ, ବାଏ ବାଏ।